ହ୍ୟାଲୋ ଏଭ୍ରିୱାନ୍, ସବକେ ମୋର୍ ଜୁହାର। ତ ଆଜି ଗୁଟେ ଥିଲା ସୁଟ୍, ତ ମୁଇଁ ଆଉ ଦିଦି ଆଉ ଭାଇ କରି ବାହାରି ଗଲୁ ଏଟା ଯିବା ଲାଗି ସୁଟିଂ। ଆଉ ଏନ୍ତା ଖରା ଦଉଥିଲା ଯେ ନାଇଁ କହନ, ମୁହଁ ଜଲି ଯିବା ବଲବ। ବାକି ନା ସତ୍ କଥା କହି ହେଲେ ରାଉରକେଲାର ଗୁଟେ ଜିନିଷ୍ ବହୁତ ଭଲ୍ ଲାଗ୍ସି, ଇନ ଡଷ୍ଟ ବହୁତ କମ୍ ଥିସି, ତ ବାଇକ୍ରେ ଯିବା ଲାଗି ବହୁତ ବଢ଼ିଆ ଲାଗ୍ସି। ବଟ୍ ଏକ୍ଚୁଆଲି ମୋର୍ ଦେହ ଖରାପ ଥିଲା କହିକିରା ଭାଇ ମତେ କହିଲେ କି ତୁଇ କାର୍ରେ ଯା, ତ ଫେର୍ ମୁଇଁ ଚେଞ୍ଜ କରିକିରା ଏଟା ଭାଇମାନଙ୍କର ସାଙ୍ଗେ କାର୍ରେ ଯାଉଛେ। ଆଉ ଦେଖ, ଆଜିର୍ ଭ୍ୟୁ କେତେ ବଢ଼ିଆ ଅଛେ। ଏନ୍ତା ଲାଗୁଥିଲା ତ ଉତରି କରି ଭିଡ଼ିଓ ଟିକେ ବନାତି, ବଟ୍ ନାଇଁ ହେଇପାରିଲା, ଯେହେତୁ ଆମକେ ଜଲ୍ଦି ସୁଟିଂରେ ଯିବାର ଥିଲା। ଫାଇନାଲି କିଛି ଟାଇମ୍ ଟ୍ରାଭେଲିଂ କଲା ପରେ ଆମେ ପଲେଇ ଆସିଲୁ ଲୋକେସନ୍ ଟାନ୍ କି ଯେନେ ସୁଟ୍ ହେବାର ଥିଲା, ବଟ୍ କିଛି ରିଜନ୍ ଲାଗି ସେନ ସୁଟିଂ ହେଇ ନାଇଁ ପାରଲା। ତ ବହୁତ ଦୁଃଖ ଲାଗଲା, ମୋର୍ ଦେହ ବି ଖରାପ ଥିଲା, ଫିର୍ ବି ମୁଇଁ ଯାଇଥିଲି, ବଟ୍ କିଛି କଥା ନାଇଁ, ନେକ୍ସଟ ଟାଇମ୍ ଫିର୍ ସୁଟିଂ ହେବାନ। ତାର୍ ବାଦ ଏଟା ଆମେ ପଲେଇ ଆସିଲୁ ଭାଇ ଘରକେ ଯିବାର୍ ଲାଗି। ଭାଇ ଘରକେ ଆସିଲା ପରେ ମୋର୍ ଦେଖା ହେଲା ବୀର ବାବୁ ସଙ୍ଗେ। ଦେଖ, ଇତାର୍ ସଙ୍ଗେ ଟିକେ ଉତ୍ପାତ ହେଇ ହୁଆ ସାରିଲା ପରେ ମୁଇଁ ଟିକେ ରେଷ୍ଟ ନେଲି, ବଟ୍ ଇଏ ମତେ ଶୁଇବାର୍ କେ ବି ନାଇଁ ଦଉଥିଲା, ଆସିକରି ମୋର୍ ସାଙ୍ଗେ ଶୁଇ ଦଉଥିଲା, ବହୁତ ଉତ୍ପତିଆଟେ। ତାର୍ ପରେ ଖାଇ ଖୁଆ ସାରଲୁ, ଆଉ ଏଇଟା ମୁଇଁ, ଭାଇ ଆଉ ଦିଦି ଟିକେ ରେଷ୍ଟ କଲୁ, ଯେହେତୁ ପୁରା ମାନେ ଟାୟାର୍ଡ ଲାଗୁଥିଲା। ମୋର୍ ନାଇଟ୍ ଡ୍ୟୁଟି ବି ଥିଲା। ନାଇଟ୍ ଡ୍ୟୁଟି ସରିଲା ପରେ ନା ଫିର୍ ମାନେ ମୁଇଁ ପଲେଇଥିଲି ସୁଟିଂ ଲାଗି, ବଟ୍ ସୁଟିଂ ହେଇ ନି ପାରଲା ତ ବହୁତ ଖରାପ ଲାଗଲା, ବଟ୍ ଚଲବା, କିଛି କଥା ନାଇଁ। ସତ୍ କହେମି ବେଲେ ଭାଇ ଘରନେ ଟାଇମ୍ଟା ଏତେ ଜଲ୍ଦି ସରିଯାଏସି ଯେ ଜନା ବି ନାଇଁ ପଡ଼େ। ମା ସାଙ୍ଗେ କଥା ଲାଗିକରି, ବୀର ସାଙ୍ଗେ ଖେଚଡ଼ି କରି ବହୁତ ଭଲ୍ ଲାଗ୍ସି ଭାଇ ଘରନେ। ତାର୍ ବାଦ ଏଟା ମତେ ଦିଦି ଆଉ ଭାଇଟା ଆନି ଛାଣୁଛନ୍। ଟିକେ ବେଲ୍ ଟାଇମ୍ ତାକର୍ ସାଙ୍ଗେ ରହେଲା ପରେ ଏଟା ଦିଦି ଆଉ ଆନି ଛାଣୁଛନ୍। ତ ଫାଇନାଲି ମୁଇଁ ଆମର ହସ୍ପିଟାଲକେ ବି ପହଞ୍ଚି ଗଲି। ତ ଆଜି ଲାଗି ଏତ୍କି, ଫେର୍ ଆଉ ଦିନେ ଦେଖାମା। Bye bye.